ଏଟା ବୁଧବାର ଦିନର୍ ସକାଲର୍ 6 ବଜିକରି 15 ମିନିଟ୍‌ରେ। ଦେଖୁନ୍, ତୁଷାର ଉଠିଗଲାନ, ରେଡି ହେଇଗଲାନ, ସ୍କୁଲ ଡ୍ରେସ୍ ୟୁନିଫର୍ମ ପିନ୍ଧିକରି ରେଡି ହେଇକରି ବସିକରି ଇଟା ଗୁରସ୍ ଗରମ କରିଦେଇଥିଲି। ହେଟା ଗୁରସ୍ ଆଉ ଇଟା ଚକୋସ୍ ଖାଉଛେ, ଖାଇକରି ହେଟା ଯିବା। ଆଉ ଆଜକା ବନେଇ ଦେଇଥିଲି ତାର୍ ଟିଫିନରେ ପାସ୍ତା, ଆଉ ପାସ୍ତା ନେଇକରି ଯିବା ଟିଫିନ ସ୍କୁଲକେ। ଦେଖୁନ୍, ଇଟା ତାର୍ ଟିଫିନକେ ରେଡି କରିଦଉଛେଁ। ଆଉ ଦେଖୁନ୍, ଇଟା ଆଚାର୍ ଟିକେ ଗୁଟେ ଦୁକାନ ପାଖେ ବୁଢ଼ାଟେ ମାଗିଥିଲା ଟିକେ, ତ ତାକେ ଦେଇଦେବ କହିକରି ଦେଲି। ଆଉ ଇଟା ଚନା ରୁଟି ଦେଇ ଦଉଛେଁ ଟିଫିନ, ତୁଷାରର ଡେଡି ଖାଇବେ ଦୁକାନେ ଆଜକା। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଆଉ ଇଟା ଦେଖୁନ୍, ସକାଲର୍ ଭିଡିଓ ଏ। ଏତ୍କି ସାରା ପିଆଜ୍ ମତେ ଇଟା ବାଛବାର୍ ଅଛେ। ଆଜକା ମୋର୍ ଇଟା କାମ୍ ଅଛେ, ସକାଲେ ସବୁ ଇଟା ଫଟାଫଟ କରମି, ଫେର୍ ରନ୍ଧା ବଢ଼ା ସବୁ କାମ୍ ଅଛେ। ଦେଖୁନ୍, ଇଟା କାଣା ଛୋଟ୍ ଛୋଟ୍ ଅଲଗା କରବାର୍ କେ ପଡ଼ସି, ଆଉ ବଡ଼୍ ବଡ଼୍ ମାନଙ୍କୁ ଇଟା ଛିଲକା ଛିଲକି ସବୁ ଅଲଗେଇ କରି ସଫା ସୁତରା କରି କରି ବାଛି ବଛା ଦେମି। ଇଟା ଦୁକାନକେ ନେଇକରି ଯିବେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆଜକା ମୁଇଁ ରାନ୍ଧମି ଜହ୍ନି ପୁଟଲ୍ ଆଲୁ ଭଜା ଆଉ ଜହ୍ନିର ଦୁଇଟା ପ୍ରକାରର୍ ତୁନ୍ ରାନ୍ଧମି ଆଉ ଦାଏଲ୍ ଭାତ୍ ରାନ୍ଧମି। ଇଟା ଦେଖୁନ୍, ଇଟା ପହେଲା କଢ଼େଇ ବସେଇ କରି ଇଟା ତେଲ୍ ଗରମ୍ ହେଲା କି ଜିରା, ସୁରସୋ, ଶୁଖା ମିର୍ଚା ଦେଇଦେଲି ଗୁଟେ, ଆଉ ପହେଲା ଆଲୁକେ ଦେଇ ଦଉଛେଁ। ଇଟା ପୁଟଲ୍ ଆଲୁ ଭଜା ବନାମି, ତ ସେଥିର୍ଲାଗି ପହେଲା ଆଲୁକେ ଦେଇ ଦଉଛେଁ। ଟିକେ ଭାଜି ହେଲା ପରେ ଇଟା ପୁଟଲ୍‌କେ ପଛେ ଦେମି। ଆଉ ଇଟା ଦେଖୁନ୍, ଦାଏଲ୍ ପହେଲାନୁ ସିଝେଇ କରି ରଖିଦେଇଥିଲି, ଦାଏଲ୍‌ଟା ମୋର୍ ହେଇଗଲାନ। ଇଟା ସେ ଆନିଥିଲି ପରଝିବାରଟା, ଦାଏଲ୍ ପରଝିବାରଟା ଷ୍ଟାଇଲ୍ ବଜାରରୁ ଯେନ୍ ଆନିଥିଲି ହେଦିନ ନୂଆଟା, ହେଟାକେ ଆଜ୍ ଓପନିଂ କରୁଛେଁ। ଆଉ ଇଟା ପହେଲା ଟିକେ ଧୁଇ ଦଉଛେଁ। ଧୁଇଲା ପରେ ତାପରେ ହେଥି ଦାଏଲ୍‌କେ ପରଝିମି। ଆଉ ନୂଆଥି ଡାଇରେକ୍ଟ ହେନ୍ତା ଥୁରେ ନ ପରଝିମି, ଇଟା ଭଲ୍ ନାଇଁ ଲାଗେ ହେନ୍ତେ ଇଏ କଲେ। ବେଲେ ଇଆଡ଼େ ଦାଏଲ୍ ପରଝିବାର୍ ଲାଗି ଏଟା ସସ୍ପେନ୍ ଇଟାକେ ବସେଇ ଦେଇଛେଁ, ଏଟାକେ କାଣା କହେସନ୍ ଯେ, ଆଉ ଦାଏଲ୍‌କେ ପରଝି ଦେମି। ତାର୍ ପରେ ଜହ୍ନିର ଯେନ୍ କହୁଛେଁ, ଗୁଟେ ରାନ୍ଧମି ଜହ୍ନି ଆଉ ଚନା ଦାଏଲ୍‌ର, ଆଉ ଗୁଟେ ବାଦାମ ଦେଇକରି, ଟିକେ ଆଲୁ ଦେଇକରି ହେଟା ଗୁଟେ ଅଲଗା ତୁନ୍ ରାନ୍ଧମି। ମାନେ, ବେଶୀ କାଟି ଦେଇଛେଁ ଜହ୍ନିକେ, ଦୁଇଟା ପ୍ରକାରର୍ ବନାମି। ଆଉ ଏଟା ଚନା ଦାଏଲ୍ ଆଉ ଜହ୍ନିର ସବଜିଟା, ହେଟା କାଣା ରାତି ରୁଟିରେ ଖାଇ ହେସି। ଆଉ ଗୁଟେ ଯେନ୍ ରାନ୍ଧମି ବାଦାମ ଦେଇକରି, ହେଟା ଦୁଇପହରେ ଖାଏମୁ। ହେଥିର୍ଲାଗି ଏଛେନ୍‌କା ହିଁ ରାନ୍ଧିଦେମି ଦୁହି ତୁନ୍‌କେ। ଆଉ ଏଟା ଦେଖୁନ୍, ମଝିରେ ଘାଏ ଘାଏ ଆଲୁକେ ଘାଣ୍ଟୁଛେଁ ଏଟା। ଆଉ ଇଟା ଦାଏଲ୍‌ଟା ମୋର୍ ହେଇଗଲାନ। ଇଟା ଦାଏଲ୍‌କେ ଇଟା ପରଝି ଦେଲି। ଦେଖୁନ୍, ଦାଏଲ୍‌କେ ପରଝି କରି ଏଟା ସାଇଡ୍ କରିଦେମି। ଆଉ ଏଛେନ୍ ଏଟା ଜହ୍ନି ତୁନ୍‌କେ ହେଟା ବସାମି, ଆଲୁ ବାଲାକେ ଏଟାକେ ଘାଣ୍ଟି କରି ପୁଟଲ୍‌କେ ହେଥି ଦେଇଦେସି। ଆଉ ଗୁଟେ ଇ ଯେନ୍ ପୁଟଲ୍ ଆଲୁ ଭଜା ବନଉଛେଁ ହେଥି। ଆଉ ତାର୍ ପରେ ଦେଖୁନ୍, ଏଟା ମୋର୍ ଆଲୁଟା ଟିକେ ହେଲାନ, ଆଉ ଏଥର ଦେଇଦେମି। ଆପଣମାନେ କେନୁ ଦେଖୁଛନ୍, ଭିଡିଓକେ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆପଣମାନେ କେନ୍ତା ବନାସନ୍ ଯେ ଜହ୍ନିର ସବଜି, ବତାବେ, ସେୟାର କରବେ। ଆଉ ଏଟା ତ ହେଇଗଲା ଆଲୁ ଆଉ ପୁଟଲ୍, ହେଥି ନୁନ୍ ହଲ୍ଦି ଦେଇକରି ହେଟା ଗୁଟେ ସାଇଡ୍‌ରେ ବସେଇଦେମି। ଆଉ ଏଛେନ୍ ଦେଖୁନ୍, ଏଟା ଷ୍ଟାର୍ଟ କଲି ଜହ୍ନି ରାନ୍ଧବାର୍ ଲାଗି। ପହେଲା ଜହ୍ନି ନେଇଛେଁ, ଆଉ ଆଲୁ ନେଇଛେଁ ଏଟା ଛୋଟେ ଗୁଟେ କାଟି କରି, ପିଆଜ୍ ଆଉ ଟମାଟର୍ ଆଉ ବାଦାମ ଯେନ୍ ବାଟିଥିଲି ହେଟାକେ ନେଇଛେଁ। ପହେଲା ଦେଖୁନ୍, କଢ଼େଇରେ ତେଲ୍ ବସେଇ ଦେଇଛେଁ, ତେଲ୍ ଗରମ୍ ହେଲାନ। ତାପରେ ଏଛେନ୍‌କା ଏଟା ପାତିଆ ଗୁଟେ ଆନୁଛେଁ, ନାଇଁ ଥାଇ ଇନୁ ତ। ତ ଏଛେନ୍ ଦେଇଦେମି ସୁରସୋ, ଏଟା ସୁରସୋ ଦେଇଦେଲି। ତାପରେ ପିଆଜ୍‌କେ ଦେଇଦେମି, ଟମାଟର୍‌କେ ପଛେ ଦେମି କହୁନ୍ ତ, ଏଟା ପିଆଜ୍‌କେ ଦେଇଦେଲି। ପିଆଜ୍‌ଟା ଟିକେ ଭୁଞ୍ଜି ହେଲା, ତାପରେ ଏଟା ଦେଇ ଦଉଛେଁ, ଆଲୁକେ ବି ଦେଇଦେମି। ଆଉ ପିଆଜ୍‌କେ ଦେଇଦେଲି, ତାପରେ ଆଲୁକେ ଦେଇଦେଲି, ଆଉ ଦୁହିଟା ଟିକେ ଭୁଞ୍ଜି ହେଲା, ତାପରେ ହଲ୍ଦି ଦେଇଦେଲି, ଆଉ ଇ ଯେନ୍ ବାଦାମ ଆଉ ଲେସୁନ୍‌ର ମସଲା ବାଟି କରି ରଖିଥିବେ, ହେଟାକେ ତାର୍ ପରେ ପଛେ ଦେଇଦେମି ଟିକେ। ପହେଲା ନୁ ଦେଇଦେଲେ ସେ ପିଆଜ୍‌ଟା ଲାଲ୍ ନାଇଁ ହେଇଥିତା, ଟିକେ ଭୁଞ୍ଜି ନାଇଁ ହେଇଥିତା, ସେଥିର୍ ଲାଗି ଏଟା ଦେଇଦେଲି। ଗିନାରେ ଟିକେ ମସଲା ଲଟକିଥିଲା ଯେ ପାନି ଟିକେ ଧୁଇ କରି ହେଥି ଦେଇଦେଲି। ଆଉ ଇଟା ଟିକେ ଭୁଞ୍ଜି ହେଲେ ତାର୍ ପରେ ଜହ୍ନିକେ ଦେଇଦେବେ ଆଉ ହାଇ ଫ୍ଲେମ୍ କରିଦେବେ, କାଏଁଜର୍ କି ସ୍ଲୋ କରିଦେଲେ ପାନି ବେଶୀ ବାହାରି ଯାଏସି ଜହ୍ନିରେ। ତ ହେଥିର୍ ଲାଗି ଦେଖୁନ୍, ଏଟା ମୁଇଁ ଏନ୍ତା ମୋର୍ ଷ୍ଟାଇଲ୍‌ରେ ରାନ୍ଧୁଛେଁ, ଆପଣମାନେ କେନ୍ତା ରାନ୍ଧସନ୍ ଜହ୍ନିକେ ବତାବେ। ଆଉ ଇଟା ଆମର୍ ଛତିଶଗଡ଼ିଆ ଷ୍ଟାଇଲ୍ ଏ, ଆମେ ଅଘରିଆଉଁ। ଆଉ ଆମର୍ କଥାବାର୍ତ୍ତା ବି, ମାନେ ଛତିଶଗଡ଼ି କଥା ଲାଗ୍ସୁଁ, ଲେକିନ୍ ସମ୍ବଲପୁରରେ ରହିକରି ଇନ ଓଡ଼ିଆ କଥାବାର୍ତ୍ତା ମୁଇଁ କହୁଛେଁ। ମୋର୍ ମା ଘର୍‌କେ ଗଲେ ସେନୁ ମୁଇଁ ଛତିଶଗଡ଼ି କଥା ଲାଗ୍ସି। ଆଉ ଆପଣମାନେ ଅଘରିଆ ଜାତି ଜାନିଛନ୍ କେଁ ବତାବେ, ଆଉ କଥାବାର୍ତ୍ତା ଶୁନିଛନ୍ କେଁ? ବତାବେ, ଆଉ କେନ୍ ଦିନ ମୁଇଁ ଛତିଶଗଡ଼ି କଥା ବି ଆପଣଙ୍କୁ କହିକରି ବତାମି। ଏଟା ଦେଖୁନ୍, ଏଟା ମସଲା ଭୁଞ୍ଜି ହେଲାନ, ତ ଏଛେନ୍ ଦେଇଦେଲି, ଏଟା ଜହ୍ନିକେ ଦେଇଦେଲି। ଆଉ ଏଟା ଟିକେ ହାଇ ଫ୍ଲେମ୍ କରି କରି ବସେଇଦେମି। ଏଟା ଆମର୍ ଲାଡୁ ରାନୀ ଦେଖୁନ୍, ଇ ଘର୍ ଆଡ଼େ ଥିଲାଟା ଏଟା ଆସିଗଲାନ। ଆଉ ହାଏ ବାଏ କରବାର୍ ଲାଗି ଏଟା ଷ୍ଟାର୍ଟ ହେଇଗଲାନ। ଆଉ ମେଙ୍ଗୋ ଗୁଟେ ଧରିଛେ, ଆଉ ଏଟା ବତଉଥିଲା କି ମୁଇଁ ମେଙ୍ଗୋ ଧରିଛେଁ କହିକରି, ମେଙ୍ଗୋ କହିକରି ଏଟା ବତଉଥାଏ। ଆଉ ମମି ମମି କରୁଥାଏ, ଆଉ କାଁ କାଁଟା ମାନେ କେ ମାଗୁଥାଏ ବେଲେ ହେଟା ମୁଇଁ ଟିକେ ତାକେ ସେ ଚନା ଦାଏଲ୍‌କେ ସିଝେଇଥିଲି ନାଇଁ କେଁ, ସିଝେଇ କରି ରଖିଥିଲି, ହେଟାକେ ତାକେ ଟିକେ ଖୁଏଇ ଦଉଥିଲି ବେଲେ ଖାଉଥିଲା। ସେ ଦାଏଲ୍ ଏନ୍ତା ଚନା ଚନିକେ ସିଝାଲାଟା ପସନ୍ଦ କରସି ତ, ସେ ଦିନ ବି ଦେଖିଥିବେ କେନ୍ତା ଲାଲ୍ ଚନାକେ ସିଝେଇଟା କେନ୍ତା ଖାଉଥିଲା। ଆଉ ହେଟା ଦେଖୁନ୍, ଆମ୍ ଗୁଟେକେ ଧରିଛେ ଆଉ ବତଉଛେ। ଆଉ ଇଆଡ଼େ ରନ୍ଧା ବଢ଼ା ହଉଛେ ମୋର୍ ଦୁହି, ଗୁଟେ ଆଡ଼େ ପୁଟଲ୍ ଆଲୁ ଭଜାଟା ବି ବସେଇ ଦେଇଛେଁ, ଆଉ ଦାଏଲ୍ ଭାତ୍‌କେ ରାନ୍ଧି ଦେଇଥିଲି ନ, ପହେଲାନୁ ଏଟା ହେଇଗଲାନ। ଆଉ ଇଆଡ଼େ ହେଉଛେ ମୋର୍ ଜହ୍ନିଟା। ଦେଖୁନ୍ ମୋର୍ ଲାଡୁ ରାନୀକେ, ଲାଡୁ ରାନୀ ମୋର୍ ଖାଉଛେ ଇଟା ଦାଏଲ୍। ଆଉ ଇଟା ବଜୁଥିବା କେତେ, 12 ବଜୁଥିବା, ହଁ, 12 ବଜୁଥିବା ନ। ଇଟା ଦେଖୁନ୍, ଜହ୍ନିର ଇଟା ଆଉ ଗୁଟେ ତୁନ୍‌କେ ବନାମି, ସେଟା ହେଇଗଲାନ। ପୁଟଲ୍ ଆଲୁକେ ଉଲଚି କରି ଗୁଟେ ଜାଗାରେ ଇଟା ରଖିଦେଲି, କଢ଼େଇକେ ଖାଲି କରି କରି ଇଟା ବସେଇଦେଲି। ତେଲ୍ ଦେଇଦେଲି ଆଉ ଜିରା ଦେଇଦେଲି ଆଉ ପିଆଜ୍ ଦେଇଦେଲି। ତାପରେ ଇଟା ଟିକେ ଭୁଞ୍ଜି ହେବା, ଭୁଞ୍ଜି ହେବା। ତାପରେ ଫେର୍ ମସଲା ବାଟି କରି ରଖିଥିମି, ଇଟାକେ ଦେମି। ମସଲାରେ କାଣା କାଣା ବାଟିଛେଁ, ଇଟା ଲେସୁନ୍ ଦେଇଦେବେ, ଆଉ ଲେସୁନ୍ ଆଉ ଜିରା ଆଉ ମିର୍ଚା ତ ନାଇଁ ବାଟି, ମୋର୍ ହାତ୍ ତ ଟିକେ କଟି ଯାଇଥିଲା, ଚକୁଥି ଯେ ଗୁଟେ ହାତେ ଲଟପଟ ମସଲା ବାଟୁଛେଁ, ଶିଲେ ବାଟି ଦେଇଥିଲି। ଆଜକା ଟିକେ ବାଗିର୍ ମସଲାକେ ଗ୍ରାଇଣ୍ଡରରେ ଏଟା ବାଟଲେ ନାଇଁ ହୁଏ, ସେଥିର୍ଲାଗି ଶିଲେ ଟିକେ ବାଟି ଦେଇଥିଲି। ତ ଏଟା ଦେଖୁନ୍, ଆଉ ଅଦା ଟିକେ ଆଉ ହେଟା ଲେସୁନ୍ ଆଉ ଜିରା କରି ବାଟିଥିଲି ଏଟା, ଆଉ ଟିକେ ଧନିଆ କରିକିରି ଟିକେ ବାଗି, ବେଶୀ ନାଇଁ, ଦୁଇ ଦାନା, ଆଉ ହେଟା ଦେଇଦେଲି। ତାପରେ ହେଟା ଟିକେ ହେଲା କି ଏଛେନ୍ ଦେଇଦେଲି ଟମାଟରକେ ଆଉ ହଲ୍ଦି ଦେଇ ଦେଇଛେଁ। ତାର୍ ପରେ ଏଛେନ୍ ଏଟା ଜହ୍ନିକେ, ଏଟା ହଲ୍ଦିଟା, କଲର୍ ଗୁଣ୍ଡ ଟିକେ ଦେଇଦେଲି। ମିର୍ଚା ପାଉଡର ତ ନାଇଁ ଦଉଁ, ମିର୍ଚା ନାଇଁ ଖାଉଁ ବେଲେ କଲର୍ ଗୁଣ୍ଡ ଟିକେ ଦେଇଦେଲି ଭଲ୍ ଦିସ୍ବା କହିକରି। ଆଉ ଏଛେନ୍ ଦେଖୁନ୍, ଏଟା କାଟି କରି ରଖିଥିଲି ଜହ୍ନିକେ, ଏଛେନ୍ ଦେଇଦେଲି। ଆଉ ଏଇଟା ହାଇ ଫ୍ଲେମ୍ କରିଦେବେ, ସ୍ଲୋ କରିଦେଲେ କି ଇଏ ହେଇଯାଏସି, ପାନି ବାହାରି ଯାଏସି। ଦେଖୁନ୍ ଏଟା। ତ ଫ୍ରେଣ୍ଡସ୍, ପୁରା ଭିଡିଓକେ ନାଇଁ ଦେଖେଇନ। ଏଇଟା ଦେଖୁନ୍, ରେଡି ହେଇଗଲା ଜହ୍ନିର ଏଟା ବାଦାମ ବାଲା ସବଜି, ପୁଟଲ ଆଲୁ ଭଜା ଆଉ ଚିପ୍ସ ଟିକେ ଛାନି ଦେଇଥିଲି, ପାପଡ଼ ଆଉ ବରି ଆଉ ଦାଏଲ୍ ଭାତ। ବରି କହେଲେ ଏଇଟା ସେ ଭଜା ବରି। ଆଉ ଇଆଡ଼େ ଦେଖୁନ୍, ଏଟା ଚନା ଦାଏଲ୍ ଆଉ ଜହ୍ନିର ସବଜିଟା ହେଇଛେ, ଏଟାକେ ନାଇଁ ଦେଇ ଅଛି, ଏଛେନ୍ ନାଇଁ ଦେଇ। ଏଟା କହେଲେ କି ହେ ସବଜିକେ ନାଇଁ ଦେ, ଏଛେନ୍‌କା ରାତି ଦେବୁ କହେଲେ, ବେଲେ ଏଟା ନାଇଁ ଦେଇନ। ତୁଷାରର ଡେଡି ଲାଗି ହେଟା ଖାନା ହିଟେଇଥିଲି। ତ ଇଟା ଦେଖୁନ୍, ଇଟା ହେଇଗଲାନ ସନ୍ଧ୍ୟା ବେଲର୍, ଇଟା 7 ବଜେ ନିକେ। ଇଟା ବର୍ତନ ମାନେ ଥିଲା, ଦୁଇ ପହରଟା ମାଞ୍ଜି ନାଇଁ ଥାଇ, ଇଟା ଥିଲା ବେଲେ ଛୁଆମାନଙ୍କର୍ ଲାଗି ଇଟା ସୁଜିର ହଲୁଆ ଟିକେ ବନେଇ ଦେଇଥିଲି ବେଲ୍ ବୁଡ଼େ। ତ ହେଟା ଖାଇଲେ ଆଉ ସବୁ ଖୁରିଗିନା ମାନେ ଥିଲା ବେଲେ ଟିକେ ସଫା ସୁତରା କରିଦେସି କିଚେନ୍‌କେ କହେଲି, ଆଉ ଇଟା ପଲେଇଛେଁ। ତ ମୋର୍ ଲାଡୁ ରାନୀ ଫେର୍ ମୋର୍ ନିକେ ପଲେଇ ଆଏଲାନ, ଆଉ ଉପର ଉପର କହୁଥିଲା, ଏଟା ବସ୍ମି କହିକରି। ଆଉ ଦେଖୁନ୍, ମୋବାଇଲକେ ଦେଖିକରି ହାଏ କରୁଛେ। ଆଉ ଇଟା ଦେଖୁନ୍, ଆଉ ରୁଟି ବନାମି ପଛେକା, ଅଟା ଚିଟକି କରି ରଖିଦେଇଛେଁ। ତ ଇଟା ବର୍ତନକେ ସଫା କରିଦଉଛେଁ, ସଫା ସୁତରା କରି ପହେଲା ଇଟା ଧୁଇ କରି ରଖିଥିଲି, ଇଟା ଟିକେ ଟାଙ୍ଗି ଦେସି କହେଲି, ଆଉ ଟାଙ୍ଗିଦେଲି। ଆଉ ଟିକେ ଅଛେ, ସେଟାକେ ମାଞ୍ଜି କରି ଏଥର ରଖିଦେମି। ତ ଫ୍ରେଣ୍ଡସ୍, ଆଜିର୍କା ଆଉ ଭିଡିଓ ବନେଇ ନାଇଁ ପାରିନ, ପୁରା ଭିଡିଓ ହଲୁଆ କେନ୍ତା ବନାଲି କାଣେ, ଆଉ ପୁରା ସବୁ ଭିଡିଓ ଦେଖେଇଥିଲେ ଭିଡିଓଟା ଟିକେ ଲମ୍ବା ହେଇଯାଇଥିତା, ଏଥିର୍ ଲାଗି। ତ ଦେଖୁନ୍, ଆଜିର ଭିଡିଓଟା ଯଦି ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ଇଟା ଲାଡୁ ରାନୀ ମୋର୍ ବସିଛେ ଦେଖୁନ୍। ଏଟା ସବୁ କାମ୍ ସାରି କରି ପଛେ ବନାମି ରୁଟିକେ। ଘାଏ ଘାଏ ଏନ୍ତା ଲାଗ୍ସି କି କିଏ ଗୁଟେ ଥିଲେ ହେଲ୍ପ କରି ଲାଗତା ଟାଇପ୍‌ର ଲାଗ୍ସି। ଆଙ୍ଗ୍‌ଠିଟା ମୋର୍ ଟିକେ କଟି ଯାଇଥିଲା, ଫିର୍ ବି ମୁଇଁ କରୁଛେଁ ଦେଖୁନ୍ ସବୁ କାମ୍‌କେ, ଆଉ କାଁ କରବି। ଆଉ ଇଟା ବର୍ତନ ମାନକେ ନା ମାଜଲେ ନାଇଁ ଚଲେ, ଆଉ ଯେନ୍‌କେ ନା ବାଜିଥିସି ନା, ସେଇଚିନିକେ ଯେନ ଘା ଘଇ କାଣା ଗୁଟେ ହେଇଥିସି, ହେଇଚିନିକେ ବାଜୁଥିସି ନା, ପୁରା ଚଲ୍ ଚଲ୍ କରୁଥାଏ, ଫିର୍ ବି ପୁରା ଲଟପଟ ମାଜୁଥିଲି। ଆଉ କାଁ କରବେ, ନା ମାଜଲେ ନାଇଁ ଚଲେ। ଆଉ ଲାଡୁ ରାନୀ ଦେଖୁନ୍ हमर ଆସିକରି ଇଟା ବସିଛେ। ଆଉ ତାପରେ ଏଟା ଉତୁରମି କହେଲା ବେଲେ ଚେୟାରରେ ଏଟା ଉତରେଇ ଦେଲି ଆଉ ଠିଆ ହେଇଛେ। ଆଉ ଏଟା ସାଙ୍ଗେ ସାଙ୍ଗେ ମୋର୍ ସବୁ କାମ୍‌କେ କରି ଲାଗୁଥିସି, ତାକେ ଏଟା କହୁଥାଏଁ। ନାଇଁ ଛି, ଇଟା ନାଇଁ ଲାଗ କହିକରି କହୁଥାଏଁ। ସେ ବି ମାଞ୍ଜବାର୍ ଲାଗି ହେଟା ମାଙ୍ଗୁଥିସି। ଆଉ ପୁରା ଗାଧି ପକାସି ବେସିନ୍ ନୁ। କେତେ ଥର ତାକେ ଡ୍ରେସ୍ ଚେଞ୍ଜ କରବ? ଦିନେ ଥି ତ ତିନ୍ ଚାର୍ ଥର ହେଇଯାଉଛି, ପୁରା ପାନି ଖେଲି ଦଉଛି ଯେତେବେଲେ ଦେଖଲେ। ଏଟା ମାଞ୍ଜି ମଞ୍ଜା ସାରଲେ ଏଛେନ୍ ଲାଡୁକେ ବି ଟିକେ ପଢ଼ାମି ଯାଉଛେଁ। ଏଟା ଚିହ୍ନଉଛେଁ ଅକ୍ଷର ମାନକେ, ABCD। ଏଟା ଯୁଡ଼େ କି ତିନିଟା ଚିହ୍ନଲାନ, ABC ତିନିଟା ଖାଲି ଚିହ୍ନିଛି, ଆଉ ନୁହେଁ ଚିହ୍ନି ଜାନେ, ଧୀରେ ଧୀରେ ଏଟା ଶିଖବା। ତାପରେ ତୁଷାରକେ ବି ଟିକେ ଦେଖମି, ପଢୁଛେ କାଁ କରୁଛେ, ଯାଉଛେଁ ଦେଖମି। ଆଉ ଛୁଆମାନେ ଏଟା ସବୁ ପଢ଼ି ପଢ଼ା ଏଟା ସାରବେ, ସବୁ କାମ ସାରମି। ପଛେ 9, 9:30 ବଜେ ରୁଟିକେ ବନାମି, 9 ବଜେ ଆଡ଼େ ବନାମି। ଆଉ ଏଟା ଆଜିର ଦେଖୁନ୍, ଏଟା ମତେ ଟିକେ ଗେଲ କରିଦେଉଛେ ଆମର୍ ଲାଡୁ ରାନୀ। ଏଟା କାହାର ଟ୍ରେ ଏ କହିକରି ହେଟା ପଚରୁଥିଲି ବେଲେ ଡେଡିଟା ଏ କହିକରି ହେଟା କହୁଥାଏ। ତାର୍ ଡେଡି ଆଜକା ଦୁଇପହରେ ଖାଇଥିଲେ, ହେଟା ଦେଖିଥିଲା ତ, ସେଥିର୍ଲାଗି ହେଟା କହୁଥାଏ। ଆଉ ଘରେ ତ କାମ୍ ଘାଏ ବି ଉସ୍ତାର ନାଇଁ କେଁ, ଘରର୍ କାମଟା ନାଇଁ ଦିସେ, ଯେତେ କରବ ଫିର୍ ବି ଆଉ ସରେ ବି ନାଇଁ। ଆଇରନ୍ ବି ମୋର୍ ଗଦା ଗଦା କପଡ଼ା ଅଛେ ମାରବାର୍ ଲାଗି। ଆଜ୍ ଭାବୁଥିଲି ଆଇରନ୍ ଟିକେ ମାରମି କହିକରି ବେଲେ ଟାଇମ୍ ହେଇଗଲାନ, ଆଉ ନାଇଁ ମାରେନ। କାଲକା ସକାଲେ ନିନି ଶୁଇଥିବା ବେଲେ ମାରମି, କାଁଜର୍ କିଏ ଚେତିଥିବା ବେଲେ ମାରି ନାଇଁ ଦିଏ ଆଇରନ୍‌କେ, ସେଥିର୍ଲାଗି। ତ ଦେଖୁନ୍, ଏଟା ଆମେ ମା ଝି ଏଟା ବର୍ତନ ମାଞ୍ଜି ମାଞ୍ଜି କରି ରଖୁଛୁଁ। ଆଉ ଆପଣମାନଙ୍କୁ ଭିଡିଓ